ଆର୍ ଯାହା ହଉ ଆଜ୍ଞା, ସେଥିର ବି ଗୁଟେ ବହୁତ ଭଲ୍ ଭାଗ୍ୟ ଥିଲା ଯେ ଆମର୍ ମାଟି ଲଗ୍ନା ପରିବାରରେ ମୁଇଁ ପୂଜା କରିଥିଲି ଆଉ ଆସିପାରି ସମସ୍ତଙ୍କର ସାଙ୍ଗେ ଭେଟ୍ ପଡ଼ିଥିଲି। ଆଏଜ୍ ବି ଗୁଟେ ବହୁତ ଭାଗ୍ୟର କଥା ଯେ ଫେର୍ ନୂଆ ନୂଆ ବନ୍ଧୁମାନଙ୍କର ସାଙ୍ଗେ ଭେଟ୍ ପଡ଼ବାର୍କେ ପଡ଼ିଛେ। ସେଥିର୍ଲାଗି ମୁଇଁ କହେସିଁ ଯେ ଗାଧବାର୍ ମଜା ସକାଲେ, ବନ୍ଧୁର ମଜା ଅକାଲେ, ତପଲା ଭାତେ ଘିଅର୍ ମିଠା, ମିର୍ଚାର୍ ମିଠା ପଖାଲେ। ବଏଲେ ଆଜ୍ଞା ଦେଖମା ବଏଲେ, ମାନେ ନାରୀ ହେଉଛେ ଦୁନିଆରେ ମୁଖ୍ୟ। ଗୁଟେ ନାରୀ ନାଇଁ ହେଲେ ଗୁଟେ ଘରର କେଭେ ସୌନ୍ଦର୍ଯ୍ୟ ନାଇଁ ଥାଏ। ସେ ଘରକେ କୁନୁଆ କମ୍ ଆଇଲେ କିହେ ଉଚିତ ସେନୁ କିଛି ପାଇ ନାଇଁ ପାରନ୍, ପାଏନ୍ ଗିଲାସେ ପାଇ ନାଇଁ ପାରନ୍। ତ ଫେର୍ ଭି ଦୁନିଆ ଭିତରେ କାଣା ହଉଛେ ଯେ ଗୁଟେ ଘରେ ଯଦି ଟୁକେଲଟେ ହେବାର୍ ଥିଲେ, ଆଗନୁ ଯଦି ସୋର୍ ପାଇଗଲେ, ତାହାକେ କେନ୍ତା କରି ଅଲଗାବେ, ଖାଲି ସେ ହିସାବେ ସମସ୍ତେ ରହୁଛନ୍। ତ ମୋର୍ କବିତାର ନାଁ ହଉଛେ ମୁଇଁ ତୁମର୍ ଝି କହୁଛେଁ। ପେଟ୍ ଭିତରେ ଗୁଟେ ଭ୍ରୂଣଟେ ଅଛେ, ଝିଅଟେ, ଆଉ ସେଟା ସେ ଛୁଆଟା କହୁଛେ। ମୋର୍ କବିତାର ଶୀର୍ଷକ ହଉଛେ ମୁଇଁ ତୁମର୍ ଝି କହୁଛେଁ। ମନ କଲବଲ ଡହକ ବିକଲ, ପେଟର ଛୁଆ ଭାବେ ମନେ। ମନ କଲବଲ ଡହକ ବିକଲ, ପେଟର ଛୁଆ ଭାବେ ମନେ। ବୁଝି ପାରବ ବଏଲେ କହୁଛେଁ ଇ କଥା, ମା ବୁଆକର କାନେ, ମା ବୁଆକର କାନେ। କେତେ ଗେଲେଲାରେ ଡାକଲ ମତେ ଗୋ, ଆଇଲି ତୁମର ପେଟକେ। କେତେ ଗେଲେଲାରେ ଡାକଲ ମତେ ଗୋ, ଆଇଲି ତୁମର ପେଟକେ। ଟୁରୁ ଫୁସୁ ହେଇ ଘରେ କଥା ହେଲ, ଘାଏ ଯିମା ତ କବିରାଜ ନିକେ, ଘାଏ ଯିମା ତ କବିରାଜ ନିକେ। ପେଟ୍ ଭିତରେ ଥାଇ ସବୁ ଶୁଣୁଥିଲି, ଯାହା ହଉଥିଲ କଥା। ପେଟ୍ ଭିତରେ ଥାଇ ସବୁ ଶୁଣୁଥିଲି, ଯାହା ହଉଥିଲ କଥା। ଭେଲ୍ ଟୁକେଲ୍ ହେବା ବୋଲି ମୋର୍ ମାମା ବୁଢ଼ୀ ହେଇ ଯାଉଥିଲା ଅଥା, ହେଇ ଯାଉଥିଲା ଅଥା। କବିରାଜ ଦେଖେଇ ସୋର୍ ପେଇଗଲ, ପେଟେ ଅଛେ ଗୁଟେ ଝି। କବିରାଜ ଦେଖେଇ ସୋର୍ ପେଇଗଲ, ପେଟେ ଅଛେ ଗୁଟେ ଝି। ମା କହୁଥିଲା, କାଏଁ ହେଲା ବଲି, ହେଲେ ତୁମେ କଲ ଛି ଛି ଗୋ ବାପା, ତୁମେ କଲ ଛି ଛି। କାଏଁ ଦୋଷ ମୁଇଁ କରିଥିଲି ବାପା, ମୋର୍ ନୁ ସୁଝାଲ ରାଗ। କାଏଁ ଦୋଷ ମୁଇଁ କରିଥିଲି ବାପା, ମୋର୍ ନୁ ସୁଝାଲ ରାଗ। ନିରାଶ କରି ମତେ ଖେଦୁଛ ବାପା ଗୋ, ନିଅ ଇ ପାପର ଭାଗ ଗୋ ବାପା, ନିଅ ଇ ପାପର ଭାଗ। ଟୁକେଲ ହେଲି ବଲି ଜିଇଁବାର ମୋର୍ କାଣା ନାଇଁ ନ କେଁ ଅଧିକାର? ଟୁକେଲ ହେଲି ବଲି ଜିଇଁବାର ମୋର୍ କାଣା ନାଇଁ ନ କେଁ ଅଧିକାର? ମତେ ମାରବାର ଆଘନୁ ଟିକେ ଭଲ୍ କରି କର ବିଚାର ଗୋ ବାପା, ଭଲ୍ କରି କର ବିଚାର। ଝି ହେଲେ କାଣା ପାଠ ପଢ଼ି କରି ନାଇଁ ହେବାର କଲେକ୍ଟର? ଝି ହେଲେ କାଣା ପାଠ ପଢ଼ି କରି ନାଇଁ ହେବାର କଲେକ୍ଟର? ଯେ ଟୁକେଲ ହେବା ବଲି ଯୌତୁକ ଡରେ ମତେ ବଲୁଛ ମର୍ ଗୋ ବାପା, ମତେ ବଲୁଛ ମର୍। ଯୌତୁକ ଡରେ ଗରଭଧାରୀ ଝି ହେଲେ ପେଟୁ ଦଉଛ ମାରି, କର ଟିକେ ବୁଦ୍ଧି ଜ୍ଞାନ। ପୁଅ ଯେନ୍ଟା ଝି ସେଟା, କିହେ ନୁହେ ବଡ଼ ସାନ୍ ଗୋ ବାପା, କିହେ ନୁହେ ବଡ଼ ସାନ୍। ପେଟେ ଥେଇ କରି ଶୁନଲି କଥାଟେ, ଦୁଃଖ ଲାଗଲା ମୋର୍ ମନେ। ପେଟେ ଥେଇ କରି ଶୁନଲି କଥାଟେ, ଦୁଃଖ ଲାଗଲା ମୋର୍ ମନେ। ମାମା କହୁଥିଲା, ଟୁକେଲେ ବଏଲେ ଦେଇ ନିଅ ଉଷୋ ପାନେ ରେ, ତାହାକେ ଦେଇ ନିଅ ଉଷୋ ପାନେ। କାଏଁ ଦୋଷ ଗୁନା କରିଥିଲି ବାପା, ପେଟୁ ଦେଲ ମତେ ମାରି। କାଏଁ ଦୋଷ ଗୁନା କରିଥିଲି ବାପା, ପେଟୁ ଦେଲ ମତେ ମାରି। ମନେ ରଖ ବାପା, ମନେ ରଖ ବାପା, ସୃଷ୍ଟି ରଖିପାରେ ଖାଲି ଏକା ଗୁଟେ ନାରୀ ଗୋ ବାପା, ଖାଲି ଏକା ଗୁଟେ ନାରୀ, ଖାଲି ଏକା ଗୁଟେ ନାରୀ। ଯାଉଛେଁ ବାପା, ଯାଉଛେଁ, ଯାଉଛେଁ। ଧନ୍ୟବାଦ। ଫୁଲ ପଣ୍ଡା, ଭଟଲି, ବରଗଡ଼।